ଭାଇମାନେ, କାଲି ଶ୍ରୀକୃଷ୍ଣ ଜନ୍ମାଷ୍ଟମୀ, ତ ଶ୍ରୀକୃଷ୍ଣ ମହାପ୍ରଭୁ ନେଇକିରି ମୁଇଁ ବକ୍ତାଟେ ବୁଝାମି। ଯେତେବେଲେ ଋଷିଟେ କହେସି କଂସକେ କି ତୁଇ ଦେବକୀର୍ ପୁଅର୍ ହାତୁ ମରିଯିବୁ ବୋଲସି କଂସ, ମୁଇଁ ଦେବକୀର୍ ପୁଅର୍ ହାତୁ ମରିଯିମି ବୋଲସି, ଆର୍ ଗୁଟ୍ ଗୁଟ୍ ପିଲାକେ ମାରି ବସବା ଦେବକୀର୍ ପୁଅକେ। ତାପରେ ସେ ଜାଗାରେ କୃଷ୍ଣ ମହାପ୍ରଭୁ ତାକର୍ ବୁଆଟା ଯଶୋଦାର ମା ହାତେ ଦେଇଦେସନ୍। ସେ ଯଶୋଦା ମା ଖୁଏଇ ପିଏଇକି କୃଷ୍ଣ ମହାପ୍ରଭୁ ବଢ଼ାସନ୍ ଯେ ଦିନେ କଂସକେ ମାରସନ୍। ତ ଇନୁ ଆମେ କାଣା ଜାନି ପାରଲା? ଯାର୍ କପାଲେ ଯେନ୍ଟା ଲେଖା ହେଇଛେ ସେଟା ସିଓର ହେବା। ଆମେ ଯେତେ ଚେଷ୍ଟା କଲେ ଅଟକାବାର୍ ଲାଗି ଅଟକେଇ ନି ପାରୁ। ସେ ଯଶୋଦା ମା କୃଷ୍ଣ ମହାପ୍ରଭୁକେ ଖୁଏଇ ପିଏଇକି ତାକର୍ ଜୀବନକେ ବଞ୍ଚେଇକି ରଖିଥିଲେ ଯେ ଦିନେ ଗୋପପୁରକେ ବିପଦ ଆଏଲା ଯେ ସେ କୃଷ୍ଣ ମହାପ୍ରଭୁ ବଞ୍ଚେଇଥିଲେ। ତ ଇନୁ ଆମେ କାଣା ଜାନି ପାରଲା? ଜଣେକେ ଯଦି ଆମେ ସହଯୋଗ କର୍ମା ବେଲେ ଆମକୁ ମନୁଷ୍ ସହଯୋଗ ନି କଲେ ବି ଭଗବାନ ଗୁଟେ ମଣିଷ ରୂପେ ଆସିକିରି ଆମକୁ ସହଯୋଗ କରବେ। ଯଶୋଦା ମା ଭଗବାନ ଶ୍ରୀକୃଷ୍ଣକେ ଏତେ ସ୍ନେହ ମମତା ଦେଇଥିଲେ ଯେ ସେ ନିଜର୍ ମାକେ ଭୁଲି ଯାଇଥିଲେ। ସେ ମେସେଜଟା କଲିଯୁଗକେ ଯାଇଛେ। ଯେନ୍ମାନେ ବିହା ହଉଛନ୍, ତାକର୍ ଗୁଟେ ଯୁଡ଼େ ଛୁଆ ହେଇକିରି ତାକର୍ ମାଏଝି ଯେନ୍ ମରିଯାଉଛେ, ସେ ଭେଣିଆ ଫେର୍ ଦୁଇ ନମ୍ବର ମାଏଝି ବିହା ହଉଛେ। ଦୁଇ ନମ୍ବର ମାଏଝି ଯେନ୍ ଆଉଛେ ଯେନ୍, ସେ ଛୁଆକେ ଏତେ ପ୍ୟାର୍ ଦଉ, ଏତେ ପ୍ୟାର୍ ଦଉ ଯେ ତାର୍ ପହେଲା ମାକେ ଭୁଲି ଯିବା। ଯେନ୍ତା ଯଶୋଦା ମା ଭଗବାନ ଶ୍ରୀକୃଷ୍ଣକେ ଭଲ୍ ପାଇଥିଲେ। ଭଜନଟେ ଗାଏସି ତ, କାଲିଆରେ ତୋତେ ଚାହିଁ ଦେଲେ, କାଲିଆରେ ତୋତେ ଚାହିଁ ଦେଲେ, ଚାହିଁ ଦେଲେ, ପଦୁଅଁ ଫୁଟେ ଗଭାରେ ମୋର, ହାୟ ଲୋ ପଦୁଅଁ ଫୁଟେ ଗଭାରେ ମୋର। କାଲିଆରେ ତୋତେ ଛୁଇଁ ଦେଲେ, କାଲିଆରେ ତୋତେ ଛୁଇଁ ଦେଲେ, ଛୁଇଁ ଦେଲେ, ଚନ୍ଦନ ଲାଗେ ସିନ୍ଥିରେ ମୋର, ହାୟ ଲୋ ଚନ୍ଦନ ଲାଗେ ସିନ୍ଥିରେ ମୋର। ହେ କଲା ଠାକୁର, ତୁ କଲା ଯାଦୁଗର।